ଡିନର୍ ଟାଇମ୍ ତ ହେଇଗଲାନ। ମୁଇଁ ଯାଉଛେଁ ଖାଇବାର୍ ଲାଗି। ଏମାନେ ଆସିଲେ ଖାଇମୁ ବୋଲି ଜଗିଥିଲି ଯେ ଏମାନେ ଏତେ ଲେଟ୍ କଲେ। ଆଜି ତାକର୍ ଅଫିସ୍ରେ କାମ୍ ଅଛେ ବି କହୁଥିଲେ, ତ ମୁଇଁ ହେଥିର୍ ଲାଗି ଚିଲି କୋବି ଧରିକରି ଖାଇବାର୍ ଲାଗି ପଲେଇ ଆସିଲିନ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ମୋର୍ ଚିଲି କୋବିଟା ବନେଇଛେଁ ଯେନ୍। ଆଉ ଟେଷ୍ଟି ବି ହେନ୍ତା ହିଁ ବଢ଼ିଆ ଲାଗୁଥିଲା। ତାପରେ ଏମାନେ ଆସିଲେ ଆଉ ବୋଲୁଛନ୍ କି ମୁଁ ଚିଲି ଚିକେନ୍ ନେଇକରି ଆସିଛେ, ଖାଇମା ବୋଲିକରି। ତ ଏତେ ଲେଟ୍ ତ କିଏ ରହେବା ଜଗିକରି? ନାଇଁ ଖାଏଁ ବୋଲୁଥିଲି। ଫେର୍ ଏମାନେ ବୋଇଲେ, ଏକ୍ଲା ମୁଇଁ ଏତେଟେ ଖାଇ ନି ପାରେ, ଚାଲ ଖାଇଦେମା ଦୁଇ ଜଣ ବୋଲିକରି କହିଲେ। ତ ହଉ ବୋଇଲି। ଆଉ ଏଇଟା ଗରମ ଦେଖୁନ୍, ପୁରା କେତେ ଗରମ ଅଛେ। ଏବେ ଏକା ସାଙ୍ଗେ ସାଙ୍ଗେ ଧରିକରି ଆସିଛନ୍। ଆଉ ଖାଇଦେସି ମୁଇଁ ବି, ଠିକ୍ ଅଛେ। ଏକ୍ଲା ଖାଇବେ ତାଙ୍କୁ ବି ଭଲ୍ ନାଇଁ ଲାଗେ, ତ ହେଥିର୍ଲାଗି ଖାଇଦେସି ବୋଇଲି ଆଉ ଖାଇଦଉଛେ। କିନ୍ତୁ ଏମାନଙ୍କୁ ମୁଇଁ ହେଟା ଦେଖଉଥିଲି ବି ଯେ ତମର ମାନେ ଯେତ୍କି ବି ଚିଲି ଚିକେନ୍ ଆଣିଛନ୍, ସେଥିରେ ମୋର୍ ପିସ୍ ବିଲକୁଲ୍ ବି ନାଇଁ ଥାଏ। ମତେ ଏନ୍ତା ବୋନଲେସ୍, ଯେନ୍ଥିରେ ମାନେ ବୋନଲେସ୍ ପିସ୍ ଥିଲେ ମତେ ଭଲ୍ ହିଁ ନାଇଁ ଲାଗେ। କିନ୍ତୁ ଏମାନେ ସବୁ ବୋନଲେସ୍ ପିସ୍ ହିଁ ଆଣିଥିଲେ। ତ ମୁଇଁ କହିଲି, ଏନ୍ତା ସବୁ ତମର୍ ଚିକେନ୍ ପିସ୍ ମାନେ କାଁ ହେଲା ଯେ ଆଣିଛ? ତାଙ୍କୁ ଏନ୍ତା ଚିକେନ୍ ପିସ୍ ଭଲ୍ ଲାଗ୍ସି। ତ ସେ କହିଲେ କି ମୁଇଁ କହିଲି, ବାକି ମେ ବି ତାହାକେ ଶୁଭି ନାଇଁ ଥିବା, ତ ଏନ୍ତା ବନେଇକରି ଦେଇ ଦେଇଛେ ବୋଲିକରି। ତ କାହା କାହାକେ ଫ୍ରେଣ୍ଡ ମାନେ ମାନେ ବୋନଲେସ୍ ପିସ୍ ଭଲ୍ ଲାଗ୍ସି? ଡିନର୍ ହେଇଗଲାନ, କିନ୍ତୁ ଏତ୍କି ଭିତରେ ବାବୁ କାନ୍ଦୁଥିଲା, ତ ଯେତେ ଜଲ୍ଦି ସାରିକରି ଯିବାର୍କେ ପଡ଼୍ବା।